ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ। ଆମେ ବି ଭଲସେ ଅଛୁଁ। ନି କହନ, ଏତେ ବିଜି, ଏତେ ବିଜି, ଏତେ ବିଜି ଯେ ନି କହନ, ମୋବାଇଲ କାମରେ ଏକା ଖାଲି ବିଜି। ଆଉ ତାପରେ ଆଜି ହେଇଗଲାନ ସୋମବାର, ଭାତ ଦାଇଲ ହେଇଗଲାନ, ଗୁଆଁରସିମି ଭଜା ବସେଇଛେଁ। ତାପରେ ଏଇଟା ନିନି ଲାଗି ମିଲ୍ ମେକର୍ ଭାଜି ଦେଇଥିଲି। ନିନି ଲାଗି ମିଲ୍ ମେକର୍ ବି ଭାଜି ଦେଲିନ ଏଇଟା। ଫିର୍ ଆଜ୍ଞା ତୁଲି ଆନିଛନ୍ ମାଖନ ଫୁଲ୍ ଯୁଡ଼େ, ଆଲୁ ଫିର୍ ଯୁଡ଼େ ପିଠଉରେ ଭାଜି ଦିଅ ବୋଲଛନ୍, ମରିଯିବ। ଆଜି ଫିର୍ GPLFରେ ମିଟିଂ ଅଛେ, କାଣା ଗୁଟେ କରବାର ଅଛେ। ସବୁ ଗାଁର SHG ମା ମାନକୁ ନେଇକରି ଯିବାର ଅଛେ ସେନେ ଆମର ଗାଁର। ମୁଇଁ ଗାଧି ବି ନି ପାରବାର ତେଲ୍, 9 ବାଜି ଗଲାନ, କାଣା କର୍ମା ହେଲେ କହୁନ୍। କାମରେ ଏତେ ବିଜି ଯେ। ଚ୍ୟାନେଲ୍‌ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ ଆର୍ ମୋର୍ ଉପରେ ଦୟା କରବେ। ଆଉ ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବାଟା ନି ପାସରିବେ। ବ୍ୟାଡ୍ କମେଣ୍ଟ ନି ହେଲେ ବି ଭଲ୍ କମେଣ୍ଟ ଟିକେ ଦେବାକେ ଚେଷ୍ଟା କରବେ। ଆଉ ନିନି ଇଟା ସ୍କୁଲ ଯିବାର ଲାଗି ରେଡ଼ି ହେଇଗଲାନ, ବାବୁ ଇଟା ନି ଯିବାର ତାହେଲେ ହଷ୍ଟେଲ। କେନ୍ତା ତାର ମୁହଁ କାନ କେଚ୍ କେଚା କଲିଆ ମଲିଆ ଅଛି ରେ, ପିଲା ଲୋକଟା ବି। ଇଛେଁ ପ୍ୟାକେଟ୍‌ରେ ନଥିଲା ପରେ ଦୁକାନେ ଯେ ଭେଟି ଭେଟି ନେଇକରି ଖାଇଦେଲେନ। ଏଇଟା ଭେଜି ଦେମି ମାଖନ ଫୁଲ୍ ଯୁଡ଼େ, ଏଇଟା ଆଲୁ ଗୁଟେ ସିଝେଇ ଦେଇଥିନି, ବଡ଼ଟା ଗୁଟେ, ଏଇଟା ଭେଜି ଦେସି ଜଲ୍ଦି, ନିନିକେ ଫିର୍ ରେଡ଼ି କରି କରି ପଠାଲେ ଫିର୍ ମୁଇଁ ଗାଧୁଆ ପାଧୁଆ ଯିମା, ପୂଜା ପାଠ କେତେ କାମ ଅଛି। ଏଇଟା ଟାଇମ୍ ହେଇଗଲାନ, 9 ବାଜିଗଲା ଫିନି, ନିନି ଏଇଟା ଖାଇ ବସିଛେ। ଆଉ ଏଇଟା ମୁଇଁ ଭଜା ବସେଇଛେଁ। ନି କହନ ରେ ବା। ଇଟା ଆକ୍ଚୁଆଲି 30 ତାରିଖ ସୋମବାର ଦିନର ଭିଡ଼ିଓ, ଆଉ ଇ ମୁଇଁ ଗୁଟେ ଭିଡ଼ିଓରେ ଗୁଟେ ସପ୍ତାହର ଭିଡ଼ିଓ ଟିକେ ଅଛି ଯାହା ବି କରିଛେଁ। ଆଲୁ ପୋଡ଼ି ଦେମି। ନିନି ପଲାଲାନ ସ୍କୁଲ, ମୋର୍ ଇଟା ଏତ୍କି କାମ୍ ଅଛେ। ପିଠା ମିଠା ବଁଟା ଫିର୍ ଜଣେ ଦୁଇ ଜଣ ରହିଯାଇଛନ୍, ବାଟି ବଁଟା ଦଉଁ, ସରିଯିବା କାମ ପଟ। ଏଟା ଫିର୍ ଘରର୍ କାମ୍ କୁବାର୍ ସରିକରି ଆମେ ପଲେଇ ଆଇନୁ ନ GP ଅଫିସ୍‌କେ, ମହିମୁଣ୍ଡାକେ, ଆମର୍ ପଞ୍ଚାୟତ ଯେନ୍, ସେନେ ଫିର୍ ଇଟା ଚାଲିଛେ ଦୁର୍ନୀତି ନିବାରଣ ଅଭିଯାନ, EC member ମାନକୁ ନେଇକରି। ଦୁର୍ନୀତି ଦେଶ ହଟିବ। ଦେଶର ପ୍ରଗତି ବାଟ ଫିଟିବ। ଆସ ଭାଇ, ଆମେ ଏକାଠି ହେବା। ଲାଜୁଆ ଲୋକଙ୍କୁ ଧରାଇ ଦେବା। ବାଟ ମାରଣା କରୁଛି ଯିଏ, ଦେଶର ଶତ୍ରୁ ଅଟଇ ସିଏ। ଅନ୍ୟାୟ ଦୁର୍ନୀତି କରିବା ଯେବେ, ଭିଜିଲାନ୍ସ ଜାଲେ ପଡ଼ିବା ତେବେ। ଦୁର୍ନୀତି ହଟିଲେ ଦେଶ ବସିବ। ଗାଁ ଗହଳିର ଉନ୍ନତି ହେବ। ଓଡ଼ିଶାବାସୀ ଏକାଠି ହୁଅ। ସଚେତନ ଦୁର୍ନୀତି କର। ଦୁର୍ନୀତି ଦ୍ୱାରା ସମାଜକୁ କଲଙ୍କିତ କର ନାହିଁ। ଆମେ ଶପଥ କରିବା, ଦୁର୍ନୀତି ଲୋପ କରିବା। ଦୁର୍ନୀତିକୁ ପ୍ରଶ୍ରୟ ଦିଅ ନାହିଁ। ଦୁର୍ନୀତି ଦୂରନ୍ତୁ, ସୁସ୍ଥ ସମାଜ ଗଢ଼ନ୍ତୁ। ଦୁର୍ନୀତି ଏକ ସାମାଜିକ ବ୍ୟାଧି। ଦୁର୍ନୀତି ଏକ ସାମାଜିକ ବ୍ୟାଧି। ଲୋପ ହେଉ ଦୁର୍ନୀତି, ଦେଶ କରୁ ପ୍ରଗତି। ଦୁର୍ନୀତି ଠାରୁ ଦୁର୍ନୀତି ପ୍ରବଣତା ଅଧିକ ଭୟଙ୍କର। ଦୁର୍ନୀତିକୁ ପ୍ରଶ୍ରୟ ଦିଅନ୍ତୁ ନାହିଁ। ସମାଜକୁ ଦୁର୍ନୀତି ମୁକ୍ତ ରଖିବା। ଇଟା ଫିର୍ ପଲେଇ ଆଇଲିନ ମୁଇଁ ଆମର୍ ଗାଁକେ ଡାହିମାଲ। ଆଉ ଏଟା ସେ ତଲିପଡ଼ା ଯାଇଥିଲି ଇନ୍ଦିରା ଆବାସର ସର୍ଭେ କରି, ଯେନ୍ ମାନେ ପାଇଛନ୍ ତାକର୍ ରିପୋର୍ଟ ଦେବାର୍ ଲାଗି। ଗାଁର ଭିଉ ଏତ୍କି ଲାଷ୍ଟ। ଆମର୍ ଗାଁ ଟିକେ। କାଣା କେ ଏଟା ଗାଁକେ ଘିଚୁଛୁ କାଁ? ଇଆଡ଼େ ଗୁଟେ ପଡ଼ା ଅଛେ, ଏତ୍କି ନ ସରଲା ଆମର୍ ଗାଁ। ପଞ୍ଚାୟତ ନେ ମିଟିଂ ନ ହେଟା ଗୁଟେ ପାଲନ କରାହେଲା ଦୁର୍ନୀତି ନିବାରଣ ଉପରେ। ତାପରେ ମୁଇଁ ଆସ୍ଲି, ସର୍ଭେଟେ କଲି, ଯେନ୍ ମାନେ ଇନ୍ଦିରା ଆବାସ ପାଇଛନ୍ ସେମାନଙ୍କର ଆକାଉଣ୍ଟ ନମ୍ବର, ମୋବାଇଲ ନମ୍ବର। ଘରକେ ଆସୁ ଆସୁ 12:30 କାଁ ହେଲା। 12:59, 1 ଦେଖେଇ ଦଉଛେଁ। ଭୁକେ ସୁସେ ମରି ତରି କରି କାଲକେ ଫିର୍ ଯିବାର ଅଛି ପୁଇନ୍ତଲା କରି ବା। ଇଟା ଫିର୍ ଉପର୍ ବେଲା ସନ୍ଧ୍ୟା ଟାଇମ୍‌ରେ ଇଟା ଆସିଥିଲେ ବଲାଙ୍ଗୀରରୁ ଆମର୍ ଗୁଟେ ନାନୀ ଭେନେଇ ଘରେ ହେବେ। ମିତା ମାର୍ ସାଥ୍ ଆମର୍ ସେ ସରପଞ୍ଚ ନାନୀ, ତାକର୍ ମକରନ୍ ନାନୀ ଘରେ। ଛୁଟିରେ ଆସିଥିଲେ ସମସ୍ତେ, ବଏଲେ ଆସିଥିଲେ ବୁଲି, ବଏଲେ ଆମର୍ ଘର୍ ଆଡ଼େ ବି ଆସିଥିଲେ ବୁଲି ଇଟା। ଆରୁ ତାକର୍ ପୁଅ ବୋହୂ ସେ ମୁମ୍ବାଇରେ ରହେସନ୍ କିନି, କାଣା ଗୁଟେ ବ୍ୟାଙ୍କ ଜବ୍ କରୁଛନ୍ ଦୁଇ ଜଣ। ବଏଲେ ହେଟା ନୂଆ ଗାଡ଼ିଟେ ବି କିଣିଛନ୍ ତ ନି ଜାନ କେଁ। ସଭେ ତାକର୍ ଫ୍ୟାମିଲି ହେଟା ଆସିଥିଲେ ଗାଁ ଆଡ଼େ ବୁଲି। ଏଟା ଫିର୍ ମଙ୍ଗଳବାର 31 ତାରିଖର ଭିଡ଼ିଓ ଫ୍ରେଣ୍ଡସ୍, ଯେନ୍ ଗଏଁତଲାରେ ଆମ ଓଡ଼ିଶା ନବୀନ ଓଡ଼ିଶା ପ୍ରୋଗ୍ରାମ୍ ହେଇଥିଲା, ହେ ଦିନର ଭିଡ଼ିଓ। ବାକି ମୁଇଁ ଘରରଟା କରିଛେଁ କି ନି ଯେ କିଏ ଜାନେ, ଇ ପ୍ରୋଗ୍ରାମରଟା ତ ଏତ୍କି ଇଟା ଦେଖୁନ୍। ଆମ ଓଡ଼ିଶା, ନବୀନ ଓଡ଼ିଶା, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଇ ସ୍ଲୋଗାନ ଦେବାକେ ପଡୁଥିଲା। ଆଉ ରାତିର ଚିକେନ୍, ଦେଶୀ ଚିକେନ୍ ବାବୁର୍ ଲାଗି ରନ୍ଧା ହେଇଛେ, ସେଟା ଟିକେ ଖାଲି କରିଛେଁ। ଇଟା ଫିର୍ ସିଧା ପଲେଇ ଆଏଲା ବୁଧବାର ଦିନର ରାତି ଭିଡ଼ିଓ। ଆରୁ ଇଟା ଦେଶୀ କୁକୁଡ଼ା ଯେନ୍ ଆମର୍ ନେ ଥିଲେ ବଡ଼୍ ବଡ଼୍‌ଟା ଯେନ୍ ଦେଖେଇଥିଲି କି ନି ଯେ ମନେ ନିନ, ବାକି ଦେଖେଇଥିଲି ଭଲିଆ ଲାଗୁଛେ। ବାବୁ ବି ଅଛେ ତେଲ୍ ଯିବା ବୋଲିକରି ଇଟା କୁକୁଡ଼ା କଟା ହେଲା ଯେ ପୁରା ନି କହନ, ଯେତେ ତେଲ୍ ବାହାରିଲା ଯେ ଅଣ୍ଡା କେତେଟେ ବାହାରିଛେ, ବଁସ୍ ବି ଖାଲି ଦେଖୁନ୍ ଇଟା କେତେ ତେଲ୍ ବାଗୋ। ଆଉ ଟେଷ୍ଟ ବି ବହୁତ୍ ଭଲ୍ ଲାଗୁଥିଲା। ମୁଇଁ ତ ସେ ଦଶରା ଛୁଟିର ଭିଡ଼ିଓ ବହୁତ୍ ଷ୍ଟୋରେଜ୍ ହେଇଯାଇଥିଲା ଯେ ଇ ଭିଡ଼ିଓ ମାନକୁ ଟିକେ ରଚେନ ଖାଲି ଏଡ଼୍ କରିଛେଁ, ବେଶୀ ନି କରି। ସବୁଦିନଟା ଟିକେ ଟିକେ ବନେଇକରି ରଖିଥିଲି ଫ୍ରେଣ୍ଡସ୍, ଆର୍ ଛାଡ଼ି ହେବା ବେଲେ ଛାଡ଼ମି ବୋଲି ଭାବୁ। ଏଇଟା ଫିର୍ ଦେଖୁନ୍, ମୁଇଁ ଗୁରୁବାର ଦିନର ଭିଡ଼ିଓ ଫିର୍ ରନ୍ଧା ବଢ଼ା। ଏଇଟା ମୁଇଁ ସାରୁ ଝୋଲ୍ ବନଉଥିଲି। ଆକ୍ଚୁଆଲି ଇ ଭିଡ଼ିଓ ମାନେ ମୁଇଁ ସର୍ଟ ଛାଡ଼ବାର୍ ଲାଗି ବନେଇଥିଲି, ଆଉ ଯେହେତୁ ଗୁଟେ ସପ୍ତାହର ଭିଡ଼ିଓ ମିସିଂ ହେଇଯିବା ବୋଲିକରି ଇ ଭିଡ଼ିଓକେ ଇଟା ଏଡ଼୍ କରିଦଉଛେଁ, ନି ହେଲେ ତ ହେନ୍ତା କିଛି କଥା ନି ସେ ଫ୍ରେଣ୍ଡସ୍। କେନ୍ତା ଦେଖୁନ୍, ମସ୍ତ ଦିଶୁଛେ ମୋର୍ ସାରୁ ଝୋଲ୍। ସାରୁ ଝୋଲ୍ ହେଇଗଲା ପରେ ଇଟା ମୁଇଁ ରାନ୍ଧମି ମୂଲା ଶାଗ୍, ଆରୁ ମୂଲା ଶାଗ୍‌ରେ ମୁଗଫୁଲି ବାଟି କରି ଦେମା ଫ୍ରେଣ୍ଡସ୍। ଇଟା ବାଟି ଦେଇଛେଁ ମୁଇଁ ମୁଗଫୁଲି ଦରଦରା କରି, ଆଉ ପାତଲଘଣ୍ଟା କମ୍ ନ ଦେଇଛେଁ। ମୁଗଫୁଲି ଦେଲେ ପାତଲଘଣ୍ଟା ଦେଲେ ନି ଦେଲେ ଫରକ୍ ନି ପଡ଼େ ଯେ, ଭଲ୍ ଲାଗ୍‌ବା ବୋଲିକରି ମୁଇଁ ପାତଲଘଣ୍ଟା ବି ଅଛେ ବୋଲିକରି ଦେଇ ଦେଇଛେଁ। ଇଟା ମୂଲା ଶାଗ୍ ମୋର୍। ଆଉ ମୁଗଫୁଲି ଟିକେ ଦେଲେ ବହୁତ୍ ଟେଷ୍ଟ ଲାଗ୍‌ସି ମୂଲା ଶାଗ୍‌ରେ, ଆପଣମାନେ ବି ସମସ୍ତେ ଜାନିଛନ୍, ଫିର୍ ବି ମୁଇଁ କହିଦଉଛେଁ। ଆରୁ ଏତ୍କି ଦିନର୍ ବାସି ଭିଡ଼ିଓ ଦଉଛନ୍ ବୋଲିକରି ଖରାପ୍ ନି ଭାବ୍‌ବେ, ଆର୍ ସେଥିର୍ ଲାଗି ବି ମୁଇଁ ଆପଣମାନଙ୍କର୍ ସାଙ୍ଗେ ସରି କହୁଛେଁ। କାଁ କରବ, ଷ୍ଟୋରେଜ୍ ହେଇକରି ଥିଲା, ଯେହେତୁ ଆମେ ଭିଡ଼ିଓ ସେୟାର କରୁଛୁଁ, ସେଥିର୍ ଲାଗି ଗୁଟେ ସପ୍ତାହର୍ ଭିଡ଼ିଓ ଆପଣମାନଙ୍କର୍ ସାଙ୍ଗେ ଦିନେ କି କମ୍ ଟାଇମ୍‌ରେ ସେୟାର କରୁଛୁଁ। ତାର୍‌ପରେ ଇଟା ପଲେଇ ଆସ୍‌ଲା ଶୁକ୍ରବାର ଦିନର୍ ଉପର୍ ବେଲାର୍ ଭିଡ଼ିଓ ଫ୍ରେଣ୍ଡସ୍। ଆରୁ ମୁଇଁ ଇଟା ବିଲେଇକାନି ଟିକେ ଯାଉଛେଁ, ମୋର୍ ସେ ଡେଢ଼ ଶାଶ୍‌ର ହଜବେଣ୍ଡ ଯେନ୍ ଖରାପ୍ ହେଇଗଲେ, ସେ ଡେଢ଼ ଶାଶ୍ ନିକେ ଦେଖେଇ ହେଇଯାଉଛେଁ ଟିକେ। ଆର୍ ଘରେ ତ ଆମର୍ କାମ୍ ଘର୍ ଯାଇଥିଲେ, ବେଲେ ମୁଇଁ ନି ଥାଇ, ଦଶରା ଛୁଟିରେ ଗାଁକେ ଯାଇଥିଲି, ବେଲେ ମୁଇଁ ସେ ନାନୀ ସାଙ୍ଗେ ଦେଖେଇ ନି ହେଇ। ଆମର୍ ଇଆଡ଼େ ହେନ୍ତା ବୋଲସନ୍ ଫ୍ରେଣ୍ଡସ୍, ଦେଖେଇ ହେଇଯିମୁ ବୋଲସନ୍। ଆରୁ ହେନ୍ତା ଦେଖେଇ ହେଇଯାଏସୁଁ କହେସନ୍, ବେଲେ ଜଣେ ମରିଗଲା ବେଲେ ତାର୍ ନିକେ କାମ୍ ଘର୍ ବେଲେ ଯାଇ ନି পাৰিଥିବ ବେଲେ ସେଟା ଦେଖେଇ ହେଇଯାଏସୁଁ ବୋଲିକିରି କହେସନ୍। କେନ୍ ଯିଏ ବି ଇ ଭିଡ଼ିଓକେ ଦେଖୁଥିବେ, ଯେ କେନ୍ ଆଡ଼େ କାଣା ବୋଲସନ୍ ଯେ ଟିକେ ବତାବେ। ତାପରେ ଇଟା ଫିରଲୁଁ, ମହିମୁଣ୍ଡା ଗଲୁଁ, ମହିମୁଣ୍ଡାନୁ ଅଣ୍ଡା ଯୁଡ଼େ ଆନଲୁଁ। ଇଟା ମୁଇଁ ଭୁଜିଆ ବନେଇ ଦଉଛେଁ, ଅଣ୍ଡା ଭୁଜିଆ କର୍ମା ବୋଲିକରି। ଆରୁ ଇଟା ମୋର୍ ଭୁଜିଆ ଦେଖୁନ୍ ହେଇଗଲାନ ରେଡ଼ି। ତାର୍‌ପରେ ପଲେଇ ଆଇଲି ଇଟା ଶନିବାର ଦିନ୍‌କେ, ଇଟା ଭାଜି ଶାଗ୍ ରାନ୍ଧବାର୍ ଲାଗି ମୁଇଁ କରେଇ ବସେଇଥିନି, ଭାଜି ଶାଗ୍ ରାନ୍ଧିଛେଁ, ତାପରେ ମାଖନ୍ ଫୁଲ୍ ଭେଜିଛେଁ, ସାରୁ ଝୋଲ୍ କରିଛେଁ, ଆର୍ ମୁନଗା ଶାଗ୍ ରାନ୍ଧିଛେଁ। ଆର୍ ସକାଲୁ ନିନିର୍ ଲାଗି ଟିଫିନ୍ ବନେଇଥିନି ଇଟଲି। ସେ ସବୁ ଭିଡ଼ିଓ ମାନେ ମୁଇଁ ନି କରିନ ଫ୍ରେଣ୍ଡସ୍। ଇ ଭଏସ୍ ଓଭର୍ ଦେଲା ବେଲେ ଆଜି ହଉଛି କାଏଁ ବାର ଗା? ବୁଧବାର ଦିନେ ସୁର୍ କରୁଛେଁ। ଆଜି ମୁଇଁ ଭିଡ଼ିଓ ନି କଲି, ନି ହେଲେ ଏଡ଼୍ କରିଥିତି ସବୁ ବୋଲିକରି। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କ ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆଜି ହେଇଗଲାନ ଶନିବାର। ଆଉ ମୋର୍ ତ ଦଶରା ମାସର୍ ଯେନ୍ ଛୁଟିରେ ଗଲା ବେଲର୍ ଭିଡ଼ିଓ ଦୁର୍ଗା ପୂଜାରଟା ମା ଘରନେ, ସେନଟା ସରି ନି ପାରବାର୍ ତାର୍ ଭିଡ଼ିଓ ମାନେ ଅପଲୋଡ଼ କରି କରି ଦୁର୍ଗା ମା ବିସର୍ଜନ, ତାପରେ ମଜା ମସ୍ତି ଆର୍ କେତେ ଦିନ ରହିଲୁ, କାଣା କାଣା କଲୁ ସବୁ। ଆରୁ ଆଜିର୍ ବ୍ଲଗ୍ ଟିକେ ଇନେ ଛୁଟିଆ ବ୍ଲଗ୍‌ଟେ କରିଦେଇଛେଁ ମୁଇଁ, କାଣା କାଣା ରାନ୍ଧିଛେଁ, କାଣା କାଣା ନାଇଁ ଯେ। ଆରୁ ଜଷ୍ଟ ଖାଲି 1 ମିନିଟ୍‌ର ହେବା ବେଲେ ବେଶୀ ହେବା। ଦେଖେଇ ଦଉଛେଁ ଆଜି କେତେ ତୁନ୍ ଶାଗ୍ ଯେନ୍ ଦିନେ ମିଲସି ଯାହାକେ ଯେତେ, ଆର୍ ଯେନ୍ ଦିନେ ନି ମିଲେ ଗୁଟେ ଦୁଇଟା ଦେଖେଇ ଦେବାକେ ପଡ଼ସି, ହେନ୍ତା ଭଲିଆ କଥା। ଏଟା ଆଜ୍ଞା ବି ଖାଇ ବସିଛନ୍, ନିନି ବି, ନିନି ଲାଗି ତାର୍ ଏକ୍ସଟ୍ରା ସାରୁ ଝୋଲ୍ ଆଉ ଅଣ୍ଡା ସିଝା କରିଦେଇ ବଏଲା। ଆଉ ମୁଇଁ ତ ଏଇଟା ଖାଉଛେଁ। ଦେଖୁନ୍, ସେ ଇଡଲି ବନେଇଥିଲି ଆଜି ସକାଲୁ, ତାର୍ ତରକାରୀ, ତାପରେ ମାଖନ୍ ଫୁଲ୍, ଭାଜି ଶାଗ୍, ସାରୁ ଝୋଲ୍, ମୁନଗା ଶାଗ୍, କେତେ ନି କେତେ। ଆସୁନ୍ ଖାଏମା। ଆପଣମାନେ ନି ବି କହେଲେ ବଲବେ, ଖାଲି ଭିଡ଼ିଓ ବନାଲେ ଆର୍ ଆମକୁ ଡାକଲେ ନି ବଲବେ। ଆସୁନ୍ ସାଙ୍ଗ ହେଇକରି ଖାଏମା। ଆରୁ ଦଶରା ଛୁଟିର ଭିଡ଼ିଓ ମାନେ ତ ଚାଲିଛେ ତାଲ୍, ହେଥିର୍ଲାଗି ଡେଲି ବ୍ଲଗ୍ଟା ନାଇଁ ଷ୍ଟାର୍ଟ କରବାର୍ ତେ। ଆଜି ଭିତରେ ସାରିଦେମି ବୋଲି ଭାବୁଛେଁ, ଆର୍ କାଲିନୁ ଡେଲି ବ୍ଲଗ୍ଟା ଷ୍ଟାର୍ଟ କରିଦେମି ଫ୍ରେଣ୍ଡସ୍। ଠିକ୍ ଅଛେ, ସର୍ଟଟେ ଭିଡ଼ିଓ ଆଜିରଟା। ରହୁଛେଁ, ବାଏ ବାଏ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ତାରପରେ ଇଟା ପଲେଇ ଆସଲା ରବିବାର ଦିନର ଭିଡ଼ିଓ ଫ୍ରେଣ୍ଡସ୍। ମୋର୍ କାକା ଘରେ ଆସିଥିଲେ, ଆଉ ଇଟା ମୋର୍ ଝିଅ, ଆମର୍ ଗାଁର ଝିଅଟିଏ, ଆମର୍ ଗାଁ ବଏଲେ ମୋର୍ ମା ଘର୍ ପାଇକସମରା ଗାଁର ଝିଅ। ଆର୍ ଇଟା କାକା ମୋର୍, ମୋର୍ କାକା ଶ୍ୱଶୁର ବଏଲେ ମୋର୍ ବାପାଙ୍କର୍ ମାଉସୀର ପୁଅ ବହ ତାର୍ ମାନେ ଆଇଥିଲେ ମା'ଙ୍କୁ ଦେଖି ବହୁତ ଦିନ ପରେ, ବହୁତ ଭଲ୍ ଲାଗଲା। ଭାତ ଖାଇଦେଲେ ଆର୍ ପଲାଲେ 10 ବଜିକେ। ଇଟା ଫିର୍ କାକା ଘରେ ଆମର୍ ପଲଉଛନ୍, ରହବେ ଲାଗି ନାଇଁ ବଏଲେ। ଆର୍ ବଲାଙ୍ଗୀରର କିନି, କାକା ପୋଲିସରେ ଥିଲେ, ଏବେ ରିଟାୟାର୍ଡ କରିଛନ୍। ଆରୁ ଇ ଝିଅକେ ମୁଇଁ, ଆପଣମାନେ ବିଶ୍ୱାସ ନି କରବେ, ଆମର୍ ଗାଁର ଝିଅ ହେଲେ ବି ମୁଇଁ କେବେ ବି ନି ଭେଟ୍ ପଡ଼ିଥାଇ। ଆମର୍ ଘରେ କହେଁ ଯେ ତ ଏ ଗୋ ବଲନ୍। ଆରୁ ଆମେ ଯେନ୍ ଟାଇମେ ଜନମ୍ ହେଲୁଁ, ଝିଅମାନେ ସେ ଟାଇମେ ବିହା ହେଇକରି ପଲେଇ ଆସିଥିଲେ ବଲାଙ୍ଗୀର, ଆର୍ କେନେ ଦେଖମୁ ହେଲେ? ଆର୍ କେତେ ଦିନର୍ ଭିଡ଼ିଓ ଦେଖୁନ୍। ଏଟା ହଉଛେ ଭୁଜି। କାଣା କାଣା ରାନ୍ଧିଛ ବୋ ପିଲେ? ଖଟା, ଆଲୁ ଭଜା, ଭାତ। ବାଃ, ଆଲୁ ଭଜା, ଖଟା ଆର୍ ଭାତ ବସେଇଛ କେଁ? ଅଡ଼ନ ଟିକେ ଦେଖୁଁ। ଅଡ଼େ ଦେ ରେ, ସିଧି। ଭାତ। ଦେଖ, ଧର, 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 ଛାନି, ଛାନି। ଶିଖୁଛନ୍ ମାନେ ରନ୍ଧା ବଢ଼ା କରବାରଟା। ହଏ, ହଏ, ହେତୁ ଲାଗିଥ। ଛୁଆମାନେ ହେତ୍କି ବେଲୁ ଇଟା ସେ ଟିଫିନ୍ ଦେବାର୍ ଲାଗି ଅନା ହେଇଥିଲା। ଚଟୁ ଦେ। ଚାଲ ଖାଇବ ଗୁଟେ ଗୁଟେ। କାଣା? ସବେ। ହେନେ। ନାଇଁ ତ ଯିମି। ସବେ ଖାଇବ? ସନ୍ଧ୍ୟା ଦେଇଦେ। ଭୁକେ ହେଲା ବେଲେ। ଭୁକେ ହେଲା ବେଲେ ତ ମୁଇଁ ଜାନେନି ତ। ଇଟା ଫିର୍ ଭାତ୍ ହେଲାକେ, ଛୁଆମାନେ ମତେ ଗଲେଇ କଲେ। ଇମାନେ ଆକ୍ଚୁଆଲି ଭାତ୍ ଘରେ ଖାଇଲେ ଆର୍ ଆଜ୍ ଭୁଜି ରାନ୍ଧମା, ଚୁଲି ରାନ୍ଧମା ବଇଲେ ଆର୍ ବାରିଆଡ଼େ। ଇଟା ଯାର୍ ଘରୁ ସେ ଚଉଲ୍ ଦୁରା ଦୁରା ଆନଲେ, ତାର୍ ପଛେ କାଁ କାଣା ମାନେ ତେଲ୍ ତୁଲା, ସୁରସୋ ସୁରସା ଏନ୍ତାରା ମାନେ ଆନିକରି ଇଟା ଆମର୍ ବାରିଆଡ଼େ ଜୁଏ ଜଲାଲେ ଆର୍ ରାନ୍ଧୁଛନ୍ ରେ ବୁଆ, ଇମାନଙ୍କର୍ କଥା କାଣା କହେବ। ହେ ଆମର୍ ନିକେ କୁନୁଆ ଆଏଲା ବେଲକେ ଇମାନେ ହେଟା ରନ୍ଧା ବଢ଼ା ଷ୍ଟାର୍ଟ କରୁଥିଲେ, ଏଛେନ୍ 4-5 ବାଜିଗଲା। ଖାଇବାର୍ ସାଙ୍ଗେ କାଣା ଅଛି, ଯେନ୍ତା କରି ଖାଇଲେ। ଭୁଜି ଖାଉଛନ୍ ଭୁଜି ବାଲେ। ଏଛେନ୍ ଯେ 5 ବାଜିଗଲା ରେ ବୁଆ, ରନ୍ଧା ବଢ଼ା କେତେଟା ଆଇଟମ୍ ରାନ୍ଧଲି ଯେ। ଇଟା ଫିର୍ ଆଜ୍ଞା ତାଲପାଲି ଯାଇଥିଲେ ଫୁଟବଲ୍ ଦେଖି, ସେନୁ ସିଝା ମୁଗଫୁଲି, ଭଜା ମୁଗଫୁଲି ଆନି ଦେଇଛନ୍, ଖାଏମା। ଆର୍ ମୁଇଁ ମୁଗଫୁଲି ଆନି ଦେବ ବୋଲସି କିନି ଯେନିକେ। ଇଟା ଫିର୍ ସୋମବାର ଦିନର ସକାଲର ଭିଡ଼ିଓ। ମୁଇଁ ନିନି ଲାଗି କଦଲୀ ଭେଜି ଦଉଛେଁ। ଆରୁ ସେ ମତେ ପିଠଉ ଥି କଦଲୀ ଭେଜି ଦେ ବଏଲା, ଆର୍ ମତେ ବି କଦଲୀ ଭଜା ବହୁତ ଭଲ୍ ଲାଗ୍ସି ପିଠଉ ମସଲା ଥି। ଆର୍ ନିନିକେ ବି। ଆର୍ ପାଚଲା କଦଲୀ ତ ମୁଇଁ ଗୁଟେ କି ଦୁଇଟା ଖାଇଦେଲେ ମତେ ଏଇଥର କଫ ହେଇଯାଉଛି। ଆର୍ ବହୁତଟେ ଜିନିଷ୍ ମୁଇଁ ଆଭଏଡ୍ କରି ବସିଛେଁ, ମତେ ଟିକେ ଥଣ୍ଡା କଫ ଏନ୍ତା ଜଲ୍ଦି ଜଲ୍ଦି ହେଇଯାଉଛି କେନ୍ତା ଯେ। ଆଉ ଏଇଟା ମୁଇଁ ସର୍ଟଟେ ବି ବନେଇଥିଲି, ଆପଣମାନେ ଯିଏ ଯେନ୍ତା ଦେଖି ସାରବେନ ବି, ସେଥିର୍ ଲାଗି ବି। ଇଟା ଟେଢ଼ା ମେଢ଼ା ହେଇଯାଇଛେ ଫ୍ରେଣ୍ଡସ୍, ଗୁଟେ ସପ୍ତାହର ଭିଡ଼ିଓ। ଆଉ ମଙ୍ଗଳବାର ଦିନର ଭିଡ଼ିଓ ଯେନ୍ଟା ଅପଲୋଡ଼ କରିଛେଁ, ସରି, ସୁଟ୍ କରିଛେଁ, ସେଟା ଦେଖବେ ଆପଣମାନେ ଗୁରୁବାର ଦିନେ, ବୁଧବାର ଦିନଟା ଦେଖବେ ଶୁକ୍ରବାର ଦିନେ। ହେନ୍ତା ମିଶେଇ ମୁସା ଟିକେ ଦେଇଦେମା ବେଲେ ଦୁଇ ଦିନଟା ଦିନେକେ ଦେଖି ହେଇଯିବା। ଦେଖୁନ୍ ମୋର୍ କଦଲୀ ଭଜା କେନ୍ତା ମସ୍ତ ହେଇଛେ। ଆର୍ ବାସି ପଖାଲରେ ଏନ୍ତା କଦଲୀ ଭଜା ଖାଇବେ ବେଲେ ପୁରା ନି କହନ ଯେନ୍ତା ଲାଗ୍ସି ଯେ। ଆରୁ ଖାଇଦେମି ଭାତ୍ ଖୁରେ, ଖୁରେ ଜାଗାନେ ଦୁଇ ଖୁରି ଭାତ୍ ଖାଇଦେବି ପୁରା, ହେନ୍ତା ଲାଗ୍ସି। ବାସି ପଖାଳରେ ଏନ୍ତା ଭଜା ମାନେ ଏଖା ମସ୍ତ ଲାଗ୍ସି। ଦେଖୁନ୍, ଇଟା ହେଇ ଆସ୍ଲାନ ମୋର୍ କଦଲୀ ଭଜା। ନିନି କଦଲୀ ଭଜା ଦେଖିକରି ପଖାଲ୍ ଭାତ୍ ଖାଏମି ବଏଲା ଫ୍ରେଣ୍ଡସ୍, ଆଉ ସେ ପଖାଲ୍ ଖାଉଛେ। ଠିକ୍ ଅଛେ ଫ୍ରେଣ୍ଡସ୍, ମୁଇଁ ଫିର୍ ବ୍ୟାଙ୍କକେ ଯିବାର୍ ଥିଲା ସୋମବାର ଦିନେ, ଆର୍ ସେଟା ମାନେ ଭିଡ଼ିଓ ଫିଡ଼ିଓ ନି କରିନ। ଠିକ୍ ଅଛେ ଫ୍ରେଣ୍ଡସ୍, ବାଏ ବାଏ। ଏଇଟା ତ ଗୁଟେ ସପ୍ତାହର ଭିଡ଼ିଓ, 13-14 ମିନିଟ୍ ହେଇଥିବା କାଏଁ ହେଲେ ଟିକେ ରଛେ, ଯାହା କିଛି କେତେ। କ୍ୟାପଚର୍ କରିଥିଲି, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଇଟା ଲାଜେ ହେଇଯାଉଛି ଭିଡ଼ିଓ କରୁଛୁ ବୋଲି। Bye bye.